ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆମର୍ ଆଜ୍ ମାନେ ଛୁଟି ସରିଗଲା। ଆମର୍ କଲେ ତାର୍ ବାପାର୍ ଛୁଟି ସରିଗଲା, ଯେତେ ଦିନ ଆନିଥିଲେ। ଆଉ ଆମେ ତ ରହେମୁ କିଛି ଦିନ ଗାଁରେ। ତାର୍ ବାପା ଭୁବନେଶ୍ୱର ପଲଉଛନ୍, ଆଉ ଆମେ ମାନେ ପଲଉଛୁଁ ଆମର୍ ବାବୁମାନଙ୍କର୍ ମାମୁଁ ଘର୍, ମୋର୍ ମା ଘର୍ ଯାଉଛୁଁ। ମୋର୍ ଦାଦା ଆସିଛେ ନେବାର୍ ଲାଗି। ତ ରାତିରେ ବସ୍ରେ ତାର୍ ବାପା ପଲାବେ। ଆଉ ଏଇଟା ଆମେ ବାହାରୁଛୁଁ, ଆମର୍ ସାମାନ ପତର ଆମର୍ ଲୋଡ୍ କରୁଛନ୍ ଗାଡ଼ିରେ, ଯେତ୍କି ଅଛି। ଆଉ ଇଆଡ଼େ ନି ଫେରୁ ଆମେ, ସିଆଡ଼େ ଦୁଇଟା ବିହାଘର ଅଛି, ବିହାଘର ଆଟେଣ୍ଡ କରିକିରି ସିଆଡ଼ୁ ପଲାମୁ। ତ ଆମେ ଯେତ୍କି ବି ଅଛି ଆମେ ଇଆଡ଼ୁ ସବୁ ଲୋଡ୍ କରିଦଉଛୁଁ। ତାର୍ ବାପା ଭୁବନେଶ୍ୱର ନେବାର୍ ଲାଗି ଛୁଇଁ ତୁଲିଥିଲେ, ତ ଆମକେ ବି ଟିକେ ଦଉଛନ୍, ଏଇଟା ନେଇଯ ତମେ ବି ଟିକେ କହୁଛନ୍। ଆଉ ଯେତ୍କି ଅଛି ସବୁ ଭୁବନେଶ୍ୱର ନଉଛନ୍। ଦେଖୁନ୍, ଏଇଟା ମୋର୍ ଶାଶ୍ ରହେବେ, ମୋର୍ ଶାଶ୍ ବି କାଲି ପରଦିନ ଆଡ଼େ ପଲାବେ। ଆଉ ଆମର୍ ଘର୍ ପୁରା ଏଖେନ୍ ଫେର୍ ତାଲା ବନ୍ଦ ହେଇକି ରହିଯିବା, ଫେର୍ ଘରେ କେହି ନି ରହନ୍। ଫେର୍ ଆଉ ବେଲେ ଫେର୍ ଆଉ କେଭେ ଆସ୍ମୁ ବୋଲେ ଫେର୍ ଆସ୍ମୁ, ଘର୍ ସଫା କର୍ମୁ ସବୁ, ଆଉ ଫେର୍ ଆମେ ଫେର୍ ରହେମୁ କିଛି ଦିନ ଲାଗି, ଫେର୍ ପଲାମୁ। ଆମର୍ ଘରଟା ଏନ୍ତା ଆଏ, ତାଲା ବନ୍ଦ ରହେସି, ଆଏସୁଁ, ଆଏସୁଁ। ଫେର୍ ଦେଖୁନ୍, ଯିବାର୍ ବେଲେ ଆମର୍ ରାସ୍ତାରେ କେନ୍ତା ରାତି ହେଇଗଲା ଆମର୍ ଯିବାର୍ ବେଲେ। ତ କେନ୍ତା ଖେତ୍ ମାନକେ କେନ୍ତା ନିଆଁ ଲଗେଇ ଦଉଛନ୍, ମାନେ ଗଛ୍ ମାନେ ଅଛି, ସେ ନିଆଁ ଲଗେଇ ଦଉଛନ୍। ହେନ୍ତା ନି, ରାତି ବିକା ନି ଲଗାବା କଥା, ଦିନ୍ ଦିନ୍ ଲଗା କିଛି ନି, ରାତି ଲଗାଲା ହେଲେ କାହାର ଘର୍ ଗୁଡ଼ି ପୁଡ଼ିଯିବା, କାଁ ହେବା, କେତେ କଥା ଅଛି। ଆମେ ଆସିଲୁ ବେଲେ ଦେଖୁନ୍ କୁକୁର୍ ମାନେ କେନ୍ତା ହଉଛନ୍ ଯେ ଆଗ୍ ପଛ୍ ହଉଛନ୍, ଚିକୁକେ ତ ପୁରା ଛେକି ଦଉଛନ୍ କେନ୍ତା। ଦେଖୁନ୍, ଇଟା ଆସିଲୁ ଆମେ। ଚିକୁ ଆମର୍ ତାର୍ ମାଇକେ ଜୁହାର୍ କରୁଛେ। ଚିକୁ, ଆମର୍ ଚିକୁ ଆଇଛେ, ବାକି ଇଏ ଆମର୍ ସାନ ବାବୁଟା ଫାର୍ଷ୍ଟ ଟାଇମ୍ ଆଇଛେ ତ, ତାକେ ଟିକେ ଗୋଡ଼ ଗୁଡ଼ି ଧୁଆ ଧୁଇ କରୁଛନ୍ ବାହାରେ ଆଉ ଢୁକାବେ ଘରକେ। ଫାର୍ଷ୍ଟ ଟାଇମ୍ ଆଇଛେ, ମାଇ ମାନଙ୍କର୍ ଖୁସ୍ ବି କିଛି ଅଲଗା ଅଛି, ତାର୍ ଖୁସ୍ ବି ଟିକେ ଅଲଗା ଅଛି, ମୋର୍ ବାପାର୍ ଖୁସ୍ ବି ଟିକେ ଅଲଗା ଅଛି, ଆଉ ଆମର୍ ମାନର୍ ଖୁସ୍ ବି ଟିକେ ଅଲଗା ଅଛି। ତ ଦେଖୁନ୍, ତାକେ କେନ୍ତା କରୁଛନ୍, ଟିକା ଚନ୍ଦନ ଲଗେଇକିରି ଗୋଡ଼ ଧୋଉଛନ୍। ସେ ବି କେନ୍ତା ସେ ଦୀପକେ ଦେଖିକିରି ପୁରା ହସୁଛେ। ସେ ତ ହେନ୍ତା ହିଁ ସବକେ ଦେଖିକିରି ହସୁଥିସି, କାହାର ଅଚିହ୍ନା ନି କିଛି ନି। ଏ ବଡ଼ ବିହାଘରଟେ ହେଲା ଯେ ଟୋଟାଲି ସେ ମୋର୍ ପାଖେ ହିଁ ରହି, କାହାର କାହାର ପାଖେ ରହିକିରା ସେ ତାର୍ ଇଏ ହେଲା, ଖାଲି କାନ୍ଦିଲେ ଖାଲି ମୋର୍ ପାଖେ ଆନି ଦଉଛନ୍ ଆଉ ଖାଲି ବୁଲୁଛେ ସେ। ଦେଖୁନ୍, ତାକେ କେନ୍ତା କରୁଛନ୍ ଯେ ତାର୍ ମାଇ ମାନେ ପୁରା ଖୁସ୍ ହେଲେ। କେତେବେଲୁ ଆମକେ ଜଗିଥିଲେ, କେତେବେଲେ ଆସ୍ବ, କେତେବେଲେ ଆସ୍ବ କହିକରି। ଆସିଗଲୁ ଫାଇନାଲି।